ହ୍ୟାଲୋ ଗାଇସ୍, ଆଜି ମୁଇଁ ଆଇଛେ ମୋର୍ ମା ବାପାର୍ ସଙ୍ଗେ ଶିବ ମନ୍ଦିର। ରୁହ, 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 ଏନ୍ତା କେନ୍ତା ହେବା ହେ, ପହଲାରୁ ଦେଖମା ହେ। Hello guys, welcome to Mister Shambhu Vlog, ଜୟ ମା ମାଣିକେଶ୍ୱରୀ। ତ ହେ ଗାଇସ୍, ଆଜି ମୁଇଁ ଯାଉଛେ ମୋର୍ ମା ବାପାର୍ ସଙ୍ଗେ ଶିବ ମନ୍ଦିର। ତ ଚାଲନ୍ ଆସନ୍ ଦେଖମା। ଫାଇନାଲି ଗାଇସ୍, ମୁଇଁ ବାହାରି ଗଲିନ ଘରୁ ନେ, ପାଖକେ ଗଲେ ଦେଖାବି, ଚାଲ ମନ୍ଦିର ପାଖକେ। ତ ମୁଇଁ ଏବେ ମନ୍ଦିର ଆସିଗଲିନ ଫାଇନାଲି। ଦେଖି ପାରୁଥିବ ମୋର୍ ପଛଆଡ଼େ ମନ୍ଦିର ଅଛେ, ଯେନ୍ଟା କି ଶିବ ଭଗବାନର ମନ୍ଦିର। ତ ଚାଲ, ମୋର୍ ମା ବାପା ତ ଭିତରକେ ଗଲେନ ପୂଜା କରବାର୍ ଲାଗି, ଏବେ ମୁଇଁ ବି ଯାଉଛେ। ତ ପାଖକେ ଗଲେ ଦେଖାବି। କାହା କାହାକେ ମନ୍ଦିର ଯିବାର୍ ଲାଗି ଭଲ୍ ଲାଗ୍ସି ଗାଇସ୍, କମେଣ୍ଟ କର ହେ। ମନ୍ଦିର ଭଲ୍ ଅଛେ, ନୂଆ କରି ବନିଛେ। ଗେଟ୍ ମାନେ ବି ବନେଇଛନ୍, ଭଲସେ ମସ୍ତ ବନେଇଛନ୍, କଲର୍ କୁଲର୍ ଟିକେ ନି ମାରବାର୍ ଥିଲେ। ଦେଖ ଗାଇସ୍ ମନ୍ଦିର, ଏଇଟା ମୋର୍ ମା ବାପା ପୂଜା କରୁଛନ୍, ଯେନ୍ଟା କି ବବା ଗୁଟେ ପୂଜା କରୁଛନ୍, ଯେନ୍ଟା କି ପୂଜାରୀ ବବା। बोलो महाकाल महाराज की। ତ ଗାଇସ୍, ମୋର୍ ମା ବାପା ତ ପୂଜା କରୁଛନ୍, ମୁଇଁ ଟିକେ ବାହାରକେ ଭାଗି ଆଇସି, ଯେନ୍ଟା କି ମନ୍ଦିରର ନଜାରା ଟିକେ ଦେଖବା ଅଛେ। ବବା ଗୁଟେ ବସିଛନ୍, ବାହାରକେ ଟିକେ ଆଇସି ଦେଖ। ମନ୍ଦିରର ଚାରି ଏନ୍ତା ଦେଖ ଗାଇସ୍, ଏନ୍ତା ଅଛେ। ଏଇଟା ନନ୍ଦୀ ମହାରାଜ ହେ। ହର ହର ମହାଦେବ। ମନ୍ଦିର ଦେଖ ଗାଇସ୍, ବହୁତ ଭଲ୍ ଲାଗଲା। ମୁଇଁ ବ୍ଲଗ୍ ଷ୍ଟାର୍ଟ କଲା ବେଲେ ଫାର୍ଷ୍ଟ ଟାଇମ୍ ମୁଇଁ ମା ବାପା ସଙ୍ଗେ ଶିବ ମନ୍ଦିର ଯାଇଛେ। ଯେନ୍ଟା କି ମୋର୍ ଦାଦା ମାନେ ଟିକେ ସପୋର୍ଟ କଲେ, ହେଥିଲାଗି ମୁଇଁ ବ୍ଲଗ୍ ବନେଇ ପାରଲି, ଆଉ ତମର୍ ମାନଙ୍କର ସପୋର୍ଟ ଲାଗି ମୁଇଁ ଏତ୍କି ଦୂର ଆଇଛେ। ଆଉ ଟିକେ ସପୋର୍ଟ କର ତମର୍ ଭାଇକେ। ତାପରେ ମୋର୍ ମା ଟିକେ ଆଉଟ୍ ଦେଇଦେସି ଆମକେ, ପୂଜା କରିବା ଆସନ୍। ବାପାକେ ଦେଖ, କେନ୍ତା ଖୁସ୍ ନାଇଁ ମୋର୍ ମା ବାପା। ତ ଗାଇସ୍, ଏଇଟା ମକେ ଶାୟରୀ ଗୁଟେ ମନେ ପଡ଼ି ଯାଇଛେ। ଶାୟରୀ ଭଲ୍ ଲାଗଲେ କମେଣ୍ଟ କରବେ कि हकीकत ये है कि माँ बाप के सिवा कोई अपना नहीं होता। ଯଦି ଭଲ୍ ଲାଗଲା ବୋଲେ କମେଣ୍ଟ କର ଗାଇସ୍। ले लो जितनी परीक्षा लेनी है मेरे महादेव, मुझे आपके सारे फैसले मंजूर हैं, मगर आखिरी में मुझे मेरे माँ बाप के चेहरे पर हर वो खुशी चाहिए जो मैंने हमेशा आपसे मांगा है। ତ ଗାଇସ୍, ଫାଇନାଲି ପୂଜା ପୂଜି କରି ସାରଲୁନ। ଏବେ ମୋର୍ ମା ଅଛନ୍, ତାପଛେ ଆମେ ଏଠାରୁ ବାହାରି ଯିମୁ। ଫାଇନାଲି ମୋର୍ ମା ବି ଆସିଗଲେନ। ତ ଗାଇସ୍, ଆମେ ଏବେ ଯାଉଛନ୍ ଘରେ। ତ ଗାଇସ୍, ବ୍ଲଗ୍ ପସନ୍ଦ ଆଇଲେ ଲାଇକ୍ କରବେ, କମେଣ୍ଟ କରବେ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ। ନେକ୍ସଟ କେନ୍ ମନ୍ଦିର ଯିବେ ଗାଇସ୍, କମେଣ୍ଟ କରବେ, ମୋର୍ ମା ବାପାର୍ ସଙ୍ଗେ ଯିବେ। ମୁଇଁ ଏବେ ଅଧା ରାସ୍ତା ଆସିଗଲିନ। ଫାଇନାଲି ଗାଇସ୍, ମୁଇଁ ଘରକେ ଆସିଗଲିନ, ବାଇକ୍ ବି ରଖିଦେଲିନ। ଯଦି ଆଜିର ଏଇ ବ୍ଲଗ୍ ଯଦି ଆପଣଙ୍କୁ ଭଲ୍ ଲାଗବା ବୋଲେ ଲାଇକ୍ କରବେ, କମେଣ୍ଟ କରବେ, ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଦେବେ। ଫିର୍ ଗୋଟେ ନେକ୍ସଟ ବ୍ଲଗ୍ ନେ ଗାଇସ୍, ତବ ତକ୍ ଗାଇସ୍, ବାଏ ବାଏ।